ଛାୟା ସ୍କିଲ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସ୍ୱାଗତ ହେ। ଆଏଜ୍ ଆମେ ବହୁତ ବଢ଼ିଆ ଗୁଟେ ରେସିପି ନେଇକରି ଆପଣମାନଙ୍କର ପାଖକେ ଆସୁଛୁଁ, ଯେନ୍ଟା କି ଗାଁ ଗହଲିର ମହିଲାମାନଙ୍କୁ ବା ଗାଁ ଗହଲିର ଲୋକମାନଙ୍କର ଲାଗି ଇଟା ବହୁତ ବଢ଼ିଆ ଗୁଟେ ରେସିପି ହେ, ଯେନ୍ଟା କି ଆପଣମାନେ ଦେଖିପାରୁଛନ୍। ଚାଉମିନ୍ ବନାମା, ନିଜେ ଘରେ କେନ୍ତେ ବନାମା, ଚାଲୁନ୍। ତ ପହେଲା ଆପଣମାନେ କାଣା କରବେ, 200ରୁ 300 ଗ୍ରାମ ଅଟାକେ ନେଇଯିବେ, ତାର୍ ସାଙ୍ଗେ ସାଙ୍ଗେ ଗୁଟେ ଚମଚ ନମକ ଦେଇନେବେ ବା ନୁନ୍ ଦେଇନେବେ, ଆର୍ ତାର୍ ପରେ ପାଏନ୍ ଦେଇକରି ମିକ୍ସ କରବେ। ଅଟାକେ ଯେନ୍ତା ଆପଣମାନେ ଚିଟକିସନ୍, ସେନ୍ତା ଚିଟକିବେ। ଆଉ ଇଟା ମାନେ ଅଟାକେ ବେଶୀ ପତଲା ବି ନାଇଁ କରବେ କି ବେଶୀ ମୋଟା ବି ନାଇଁ କରବେ, ପୁରା ମିଡ଼ିୟମ୍ ହିସାବେ ଆପଣମାନେ ଚିଟକିବେ। ଆଉ ଇଟା ସଫ୍ଟ ଆର୍ ସ୍ମୁଥ୍ ହେବାର୍ ତକ୍ ଆପଣମାନେ ଟିକେ ଅଟାକେ ଚିଟକିବେ। କାରଣ କାଁ କରି, ଯେହେତୁ ଆମେ ବାହାରୁ ନୁଡଲ୍ସ ନାଇଁ ଘିନି ଆନବାର୍, ଆମେ କାଣା କର୍ମା, ନିଜେ କେନ୍ତେ ନୁଡଲ୍ସ ବନାମା ବା ଚାଉମିନ୍ କେନ୍ତେ ବନାମା, ସେଟାକେ ଆପଣମାନଙ୍କୁ ବତଉଛୁଁ। ତ ପହେଲା କାଣା, ଛାଞ୍ଚ ତାର୍ ନେଇଯିବେ। ଯେନ୍ତା ଆମେ ଗାଣ୍ଠିଆ ବନାସୁଁ ବା ମିଞ୍ଜି ବନାସୁଁ, ସେଥିରେ ଛାଞ୍ଚ ତ ଘରେ ଥିସି, ସେ ଛାଞ୍ଚରେ ହିଁ ଆମେ ବନେଇ ପାର୍ମା। ତ ଏଇଠି ତେଲ୍ ଟିକେ ଟିକେ ଆମେ ଦେଇନେଲା ଛାଞ୍ଚରେ, ଆମେ ସବୁ ଆଡ଼କେ ଟିକେ ଟିକେ ତେଲ୍ ଦେଇନେମା, ଯେନ୍ଟା କି ଆମର୍ ସଫ୍ଟ ରହେବା ଅଟା। ଅଟା ଯେତେବେଲେ ଆମେ ଅଟା ଗୁନ୍ଦି କରି ରଖିଛୁଁ ବା ଆମେ ଅଟା ଚିଟକି କରି ରଖିଛୁଁ, ଭିତରକେ ଦେଲେ ସଫ୍ଟ ରହେବା, ନାଇଁ ଲଟକେ। ସେଥିର୍ ଲାଗି ଆମେ ଇଟା ତେଲ୍ ଟିକେ ଟିକେ ପକେଇ ନେଲା ସବୁ ମେସିନ୍ର ମାନେ ଭିତରୁ ବି ଆର୍ ତାର୍ ତଲକେ ବି। ତ ଆପଣମାନେ ଇଟା ଦେଖିପାରୁଛନ୍, ଅଟାକେ ଆପଣମାନେ ମିଡ଼ିୟମ୍ ହିସାବେ ଆପଣମାନେ ଚିଟକିବେ, ଯେନ୍ଟା କି ବେଶୀ ପତଲା ନାଇଁ ହେବା କି ବେଶୀ ମୋଟା ନାଇଁ ହେବା, ଆଉ ଇଟା ସଫ୍ଟ ରହେବା। ଆର୍ ପୁରା ଭର୍ତ୍ତି କରି ଇଟା ଦେଇନେବେ, ପୁରା ଛାଞ୍ଚର ପୁରା ଫୁଲ୍ କରିନେବେ। ଫୁଲ୍ ଇଥିର୍ ଲାଗି କରବାର୍ ଲାଗି କୁହାଯାଉଛେ ଆପଣମାନଙ୍କୁ କି ଯେତେବେଲେ ବି ପ୍ରେସ୍ କରବେ ବେଲେ ଆପଣମାନେ ମାନେ ଯେତେବେଲେ ଦବାବେ, ପୁରା ବଢ଼ିଆ ହିସାବେ ବାହାରିବା। ଆଉ ଫାଙ୍କା ଥିଲେ କାଣା ହେବା, ସେ ଏୟାର ନେଇଯିବା, ସେଥିର୍ ଲାଗି ପୁରା ଫୁଲ୍ ନେବେ। ଆଉ ଆପଣମାନେ କାଣା କରିବେ, ପାଏନ୍ ଆଗରୁ ଗରମ କରି କରି ବା ଫୁଟେଇ କରି ରଖବେ। ତାର୍ ପରେ ଇଟା ଯେତେବେଲେ ଛାଞ୍ଚରେ ଦେଇନେମା, ତାପରେ ପ୍ରେସ୍ କରିନେମା। ଆପଣମାନେ ଦେଖୁଛନ୍, ଇ ହିସାବେ ପ୍ରେସ୍ କରିନେବେ। ପ୍ରେସ୍ କରିନେଲେ ଲମ୍ବା ଲମ୍ବା ହେଇକରି ଆପଣମାନଙ୍କର ପାଖକେ ଚାଉମିନ୍ ବାହାରି ଯିବା। ଆଉ ଇଟା କାଣା କରବେ, ଅଟାର ଯେହେତୁ ଆମେ ଚାଉମିନ୍ ବନଉଛୁଁ, ଆପଣମାନେ ପାଏନ୍ ଫୁଟି ଯାଉଥିବାର ସମିଆରେ ଦେବେ, ଯେନ୍ଟା କି ବହୁତ ବଢ଼ିଆ ସଫ୍ଟ ହେଇଯିବା। ତ ଆପଣମାନେ ଫୁଟଲା ସମିଆରେ ହିଁ ଇଟା ବାହାର କରାବେ। ଆପଣମାନଙ୍କର ଛାଞ୍ଚକେ ଯେତେବେଲେ ବି ଆପଣମାନେ ଦବାବେ, ଆମେ ଲମ୍ବା ହିସାବେ ବି ଆମେ କରିପାରମା, ଆଉ ଇଟା ମଝି ବି ତାର୍ ମାନେ ବ୍ରେକ୍ କରିପାରମା। କିନ୍ତୁ ଆମେ ଲମ୍ବା ଲମ୍ବା ଇଟା କରିନେମା ଆଉ ଫୁଟାମା ଆମେ। ଫେର୍ ଆଉ ଟିକେ ନୁନ୍ ଦେଇନୁ ଆମେ, ଯେହେତୁ ଆଉ ଟିକେ ନୁନ୍ ଇଥିର୍ ଲାଗି ଦଉଛୁ ଆମେ, ସେଟା କମ୍ ଦେଇଥିଲା ନମକଟା। ଆପଣମାନେ ନମକ ଯେତେବେଲେ ବି ଦଉଛନ୍, ଆପଣମାନଙ୍କର ସ୍ୱାଦ ଅନୁସାରୁ ଦେବେ। ତାର୍ ସାଙ୍ଗେ ସାଙ୍ଗେ ଗୁଟେ ସ୍ପୁନ୍ ବା ଗୁଟେ ଚମଚ ସୁରଷୋ ତେଲ୍ ଆମେ ପକେଇ ନେଲା, ଯେନ୍ଟା କି ଇଟା ପୁରା ସଫ୍ଟ ହେଇଯିବା ଆଉ ହାତେ ତାର୍ ମାନେ ନାଇଁ ଲଟକି। ଆମର୍ ଚାଉମିନ୍ ଯେନ୍ ବନୁଛେ, ହାତେ ନାଇଁ ଲଟକେ ଆଉ ପୁରା ସଫ୍ଟ ହେଇଯିବା ଆର୍ ବହୁତ ବଢ଼ିଆ ତାର୍ ମାନେ ଖାଇବାର୍ ଲାଗି ବି ଟେଷ୍ଟି ଆଏବା। ତ ଆପଣମାନେ ଇ ହିସାବେ ଛାନି ପକାବେ। ଇ ହିସାବେ ଆପଣମାନେ ଦେଖୁନ୍, ପୁରା ଫୁଟି ଯାଉଛେ। ଆମେ ଯେନ୍ତା ବଜାରେ ଯେନ୍ତା ବା ଷ୍ଟ୍ରିଟ୍ ଫୁଡ଼୍ରେ ଯେନ୍ତା ଆମେ ଚାଉମିନ୍ ଖାଇସୁଁ, ସେନ୍ତା ବଲିଆ ଚାଉମିନ୍ ଲାଗ୍ବା। ଆପଣମାନେ ଘରେ ବନେଇକରି ଛୁଆମାନେ ତାର୍ ମାନେ ଏତେ ସ୍ୱାଦିଷ୍ଟ ଲାଗ୍ବା, ଯେନ୍ଟା କି ଆପଣମାନଙ୍କର ଛୁଆମାନେ ବା ଯାହାକେ ଆପଣମାନେ ଖୁଆବେ, ସେମାନେ ଆପଣମାନଙ୍କର ତାରିଫ ସିଓର କରବେ। ତ ଆପଣମାନେ ଇ ରେସିପିକେ ଇ ହିସାବେ ବନାଇବେ ଆଉ ଘରେ ସମସ୍ତଙ୍କୁ ସେୟାର କରବେ। ଆଉ ଆପଣମାନେ ଦେଖିପାରୁଛନ୍, ଇ ହିସାବେ ଆପଣମାନେ ଚାଉମିନ୍ର ପ୍ରୋସେସ୍ ହେ, ଇଟା ବନାବେ ଆଉ ଗୁଟେ ଥି ରଖିନଉ। ପହେଲା ଆମେ ପୁରା ଛାନିକରି ଇଥି ରଖିନେମା। ଆର୍ ପରେ କାଣା କର୍ମା, ଇଟାକେ ଛଣାରେ ଇଟାକେ ଭଲସେ ଆଉ ଟିକେ ଛାଣି ନେମା। ତ ଆମେ ନେକ୍ସଟ ଥର ବି ଆଉ ଥରେ ବାହାର କରିନୁ, ଛାଞ୍ଚରେ ଦେଇକରି ପୁରା ଚାଉମିନ୍କେ ତାର୍ ମାନେ ଫୁଟି ଯାଉଥିବାର ପାଏନ୍ ଥି ଯଦି କରବେ ବେଲେ ଇଟା ବହୁତ ବଢ଼ିଆ ହେସି। ଆଉ ଖାଇବାର୍ ଲାଗି ବି ଇଟା ବହୁତ ଟେଷ୍ଟି ଲାଗ୍ସି। କାରଣ କାଁ କରି ଆପଣମାନେ ଯେତେବେଲେ ଛାନିକରି ରଖବେ, ଥଣ୍ଡା ପାଏନ୍ ଟିକେ ଇଟା ଦେଇନେବେ। କାରଣ କାଁ କରି ଇଟା ବଢ଼ିଆ ଝାରି ଝାରି ହେଇଯିବା, ସଫ୍ଟ ହେଇଯିବା। ତ ଆପଣମାନେ ଦେଖିପାରୁଛନ୍, ଆମେ ଥଣ୍ଡା ପାଏନ୍ ଦେଇକରି ଇଟା ଅଲଗେଇ କରି ରଖିନେଲା, ଗୁଟେ ଛଣାରେ ରଖିନେବେ। ଯେହେତୁ ଯେତ୍କି ପାଏନ୍ ଅଛେ, ପାଏନ୍ ସବୁ ନିଥରି କରି ତଲକେ ପଲେଇଯିବା ଆର୍ ପୁରା ଝାରି ଝାରି ହେଇଯିବା। ତ ଆପଣମାନେ ଇ ପ୍ରୋସିଜର୍କେ କଣ୍ଟିନ୍ୟୁ ରଖବେ, ଯେନ୍ଟା କି ଆପଣମାନଙ୍କର ଚାଉମିନଟା ବହୁତ ବଢ଼ିଆ ସଫ୍ଟ ହେବା ଆଉ ଝାରି ଝାରି ହେବା। ଦେଖିପାରୁଛନ୍, ଇଟା ଆମେ ବଜାର ମାନକେ ଯେନ୍ତା, ଆମେ ଚାଉମିନ ଦୁକାନ ମାନକେ ଯେନ୍ତା ଦେଖସୁଁ, ହେନ୍ତା ଆମେ ଚାଉମିନ ବନେଇ ପାରଲା। ଇହାନି ଚାଉମିନକେ ଭଲସେ ଫ୍ରାଏ କର୍ମା। କାରଣ କାଁ କରି ଚାଉମିନରେ ମସଲା ସବୁ କିଛି ଦେଇନେମା, ଯେନ୍ଟା କି ଆମର୍ ଟେଷ୍ଟି ବନିଯିବା। ତ ଆପଣମାନେ କଢ଼େଇକେ କାଣା କରବେ, ଗରମ କରିନେବେ। ଗରମ କରି ସାରଲା ପରେ ଆପଣମାନେ 2 ଚାମଚ ତେଲ୍ ପକେଇନେବେ। ଆମେ ତେଲ୍ 2 ଚାମଚ ପକେଇନେମା। ଆଉ ଫୁଟଲା ବେଲକେ ଆପଣ ଗରମ ହେଇ ସାରଲା ପରେ ଇଟା ମାନେ ଦେଖୁନ୍, ଆମେ ବନ୍ଧାକୋବି, ସିମଲା ମିର୍ଚା, ପିଆଜ, କଞ୍ଚା ମିର୍ଚା ଆଉ ଗାଜରକେ ପତଲା ପତଲା କରି କରି ଆମେ କାଟି ନେଇଛୁଁ। ତ ପହେଲା ଆମେ କାଣା କଲା, ପିଆଜ ଆର୍ କଞ୍ଚା ମିର୍ଚାକେ ଟିକେ ଆମେ ଇଟାକେ ତେଲେ ଇଟା ଫ୍ରାଏ କରିନେମା। ତ ଦେଖିପାରୁଛନ୍, ଫ୍ରାଏ କରିନେଲା, ତାର୍ ସାଙ୍ଗେ ସାଙ୍ଗେ ଯେତେ ବି ଆମେ କାଟିଥିଲା ସିମଲା ମିର୍ଚା, ଆମର୍ ବନ୍ଧାକୋବି, ଗାଜର, ଇ ସବୁକେ ପତଲା ପତଲା କାଟିକରି ଆମେ ମିକ୍ସ କରିନେଲା। ତାର୍ ସାଙ୍ଗେ ସାଙ୍ଗେ ସୋୟା ସସ୍ ଦେଇନେବେ। ଆପଣମାନେ 1 ଚାମଚରୁ 2 ଚାମଚ ଦେଇନେବେ ସୋୟା ସସ୍, କାରଣ ଚାଉମିନ୍ ଜାନିକରି ଆପଣମାନେ ସସ୍ ପକାବେ। ତାର୍ ସାଙ୍ଗେ ସାଙ୍ଗେ ଟମାଟର ସସ୍ ଆପଣମାନେ ପକେଇନେବେ ଇଟା। ଇଟା ପକେଇ ସାରଲା ପରେ ଆପଣମାନେ କାଣା କରବେ, ପୁରା ଭଲସେ ଇଟାକେ ତାର୍ ମାନେ ଫ୍ରାଏ କରିନେବେ। ଦେଖିପାରୁଛନ୍, ତାର୍ ସାଙ୍ଗେ ସାଙ୍ଗେ ନୁନ୍ ଆଉ ଥରେ ଦେବେ ଆପଣମାନଙ୍କର ସ୍ୱାଦ ଅନୁସାରେ, 1 ଚାମଚ ଆମେ ଦେଲା। ତାର୍ ସାଙ୍ଗେ ସାଙ୍ଗେ ହକ୍କା ନୁଡଲ୍ସର ମସଲା ଇଟା ନେଇଯାଇଛୁ ଆମେ, ଇଟା ମସଲା ହେ ହକ୍କା ନୁଡଲ୍ସର, ଆମେ ମସଲା ପକେଇନେଲା। ଏଇଟା ଭଲସେ ତାର୍ ମାନେ ମିକ୍ସ କରିନେମା। ଆପଣମାନେ ଦେଖୁଛନ୍, ଏଇଟା ଆମେ ଭଲସେ ମିକ୍ସ କରିନେଲା। ଆଉ ତାର୍ ସାଙ୍ଗେ ସାଙ୍ଗେ ଆପଣମାନେ କାଣା କରବେ, ଆଗରୁ ଯେନ୍ ଚାଉମିନ୍ ଛନା ହେଇକରି ଅଲଗ୍ କରି ରଖିଥିଲା, ଛନାରେ ରଖିଥିଲା, ଇଟାକେ ଇହାନି ଇଥି ପକେଇନେମା ଆଉ ଇ ସବୁକେ ମିକ୍ସ କରିନେମା। ଆପଣମାନେ ଇଟା ଥରେ ଘରେ ବନଉନ୍, ଦେଖବେ ବାହାରେ ଯେନ୍ତା ଚାଉମିନ୍ ଦୁକାନରେ ଯେନ୍ତା ଆପଣମାନଙ୍କୁ ଖାଇବାର୍କେ ମିଲସି, ତାର୍ନୁ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ଆଉର୍ ହାଇଜେନିକ୍ ଏଇଟା। ଆମେ ନିଜେ ଘରେ ବନଉଛୁ ଚାଉମିନ୍, ତାର୍ ସାଙ୍ଗେ ସାଙ୍ଗେ ନିଜେ ସବୁ କିଛି ଆମେ ମସଲା ସାଙ୍ଗେ, ନୁନ୍ ସାଙ୍ଗେ ସବୁ କିଛି ନିଜେ ଘରେ ଦଉଛୁ ବେଲେ ପୁରା ସଫା ସୁତରା ବି ରହୁଛେ। ଆର୍ ଇଟା କାଣା ହେ, ଘରେ ଆମେ ଯଦି ଏନ୍ତା ବନେଇକରି ଯଦି ଖୁଆମା ବେଲେ ଆମେ ବାହାରକେ ଯିବାର୍କେ ନାଇଁ ପଡ଼େ। ଆଉ ନିଜେ ଘରେ ଏନ୍ତା ଟେଷ୍ଟି ଟେଷ୍ଟି ଯଦି ଆପଣମାନେ ଖାନା ବନାବେ ବେଲେ ଛୁଆମାନେ ଆପଣମାନଙ୍କର ସବୁବେଲେ ତାରିଫ କରବେ ଆଉ ସବୁବେଲେ ଆପଣମାନଙ୍କୁ ବାରମ୍ବାର ଏନ୍ତା ଚାଉମିନ୍ ବନେଇକରି ଖୁଆ ବୋଲିକରି କହେବେ। ଆପଣମାନଙ୍କୁ ଯଦି ଆମର୍ ଭିଡ଼ିଓ ଭଲ୍ ଲାଗୁଛି ବା ଇ ଭିଡ଼ିଓଟା ଆପଣମାନଙ୍କୁ କିଛି ହେଲ୍ପଫୁଲ୍ ମିଲଲା ବେଲେ ଆପଣମାନେ ପ୍ଲିଜ୍ ଲାଇକ୍, ସେୟାର ଆଉ କମେଣ୍ଟ କରବେ, ଯେନ୍ଟା କି ଆମେ ନେକ୍ସଟ ଭିଡ଼ିଓରେ ପାସ୍ତା କେନ୍ତେ ବନାଯିବା ସେଟା ନେଇକରି ଆପଣମାନଙ୍କର ପାଖକେ ଜଲ୍ଦି ଆସ୍ମୁ।